ହାଏ ଫ୍ରେଣ୍ଡସ୍, ସବକୁ ନମସ୍କାର। ଆଶା କରୁଛେ ସବୁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଜୟ ମା ସନ୍ତୋଷୀ, ଜୟ ମା ଲଙ୍କେଶ୍ୱରୀ, ଜୟ ମା ମାଣିକେଶ୍ୱରୀ। ଆରୁ ଆଜି ଆମର୍ ପ୍ରୋଗ୍ରାମ୍ ଅଛେ ଟିଟଲାଗଡ଼ରୁ, ଟିଟଲାଗଡ଼ ଅଛେ, ଆର୍ ପହଞ୍ଚି ଯାଇଛୁ ଆମେ ରାତିରେ। ଆରୁ ଟିଫିନ୍ ଚାଲିଛେ, ଦେଖ, ସବୁ ପିଲା ସବୁ ବନଉଛେ। ଆରୁ ମା ସନ୍ତୋଷୀ ମେଲୋଡି ତରଫରୁ ସବକୁ ମୋର୍ ସ୍ୱାଗତମ, ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା। ଆଜ୍ଞା। ପ୍ୟାର ମିଲୁଥାଉ ଆମମାନକୁ, ଆପଣମାନଙ୍କର ସପୋର୍ଟ ଅଛେ ବୋଲି ଆମେ ଆଜି ମା ସନ୍ତୋଷୀ ମେଲୋଡି, ଯେତେ ବି ମେଲୋଡି ପାର୍ଟି ଅଛୁ, ଆର୍ ଏଟା ଚାଲିଛେ ଟିଫିନ୍, କାଣା ଖାଉଛନ୍ ପିଲାମାନେ। ଏଟା ଆମର ସବୁ ଷ୍ଟାଫ୍ ଅଛନ୍, ଅଧା ଗାଡ଼ି ପାଖେ ଅଛନ୍, ତା ନାଇଁ ଆସବାର୍ ତା। ମ୍ୟାନେଜର। ଏଟା ଆମର ପ୍ରେସିଡେଣ୍ଟ କେନ୍ତା ଖାଉଛନ୍ ଦେଖୁଥିବେ। ଆଜ୍ଞା, ନମସ୍କାର। ଆଜି ଏଟା ଗୁଲଗୁଲା ହେଇଛେ ଆରୁ ବଢ଼ିଆ ଲାଗୁଛେ। ଦାଦା, ଖଟା ଟିକେ ଦିଅ ନା। ଚଟନି ବି ହେଇଛେ। ଚଟନି ବି ହେଇଛେ, ଦିଅ, ଭଲସେ ଦିଅ ହେଲା। ଖାଇମା ଆଜି। ଆଜି ବିଷୟରେ, ପ୍ରୋଗ୍ରାମ ବିଷୟରେ। ଆଜି କାଣା କହେମି ଆରୁ, ଦେଖୁଛ ତ ବଡ଼ୁଆ, ତମେ ଟିକେ କହିଦିଅ ନା, ମୁଇଁ ଟିକେ ବିଜି ନା ଅଛେଁ। କେନ୍ତା ଖାଉଛ ବୋଲେ, ଦେଖେ। ଗୁଲଗୁଲା କେତେଟା ଗଲା ନା? ଇଟା 20ଟା ହେବା। ବା, 20ଟା ଖାଇଲ। ଦେଖିପାରୁଥିବେ, ଏଟା ଆମର ସିଙ୍ଗର। କେତେଟା ଖାଇଲ? ଗୁଲଗୁଲା ହେଇଛେ କେଁ ଆଜି? ଭାଇ, ଦୁଇ ପ୍ଲେଟ୍ ଖାଇଲି। ଦୁଇ ପ୍ଲେଟ୍ ଖାଇଲ ବୋଇଲେ ତାର କିଛି ଗନ୍ତି ଥିବା। ହଁ, ଭଲ୍ ଲାଗଲା। ଯେନ୍ଟା ବି ଟ୍ରିଟମେଣ୍ଟ କରିଛନ୍। ଆଚ୍ଛା। ଭଲ୍ ଭାବେ ଦେଲେ। ଆଉ ଚ୍ୟାନେଲ୍ ବିଷୟରେ ଟିକେ କିଛି କୁହ। ଚ୍ୟାନେଲ୍ ବିଷୟରେ ବୋଇଲେ ଭାଇ, ଆଉ କାଣା କହେମି, ଜାନୁଛ ତ ଆପଣ, ମାନେ କଳାକାରର ଅନ୍ୟ ନାମ ହଉଛି ଦୁଃଖୀ। ହଁ। ହେଲେ ଆମର ଯେନ୍ ଲାଇନ୍ଟା ଅଛେ, ମେଲୋଡି ଲାଇନ୍, ହଁ, ହଁ। ଖାଲି ଆମେ ଭାଇମାନଙ୍କର, ଆମର ଆର୍ଟିଷ୍ଟ ମାନଙ୍କର ଭଗବାନ ହଉଛନ୍ ପବ୍ଲିକ। ହଁ, ହଁ। ହେଲା? ହଁ, ହଁ। ମାନେ ଆମକୁ ଯେତ୍କି ପବ୍ଲିକ ମାନେ ଭାଇମାନେ ସପୋର୍ଟ କରବେ, ଆମର ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ କରବେ, ସେତ୍କି ଆମେ ଟିକେ ତାକର୍ ମାଧ୍ୟମରେ ଆଗକେ ଯିମା, ଆଗକେ ଯାଇ ପାରମା। ହଁ, ହଁ। ଆରୁ ଭଲ୍ ଲାଗବା, ଆର୍ ଆମର ଚ୍ୟାନେଲ୍ କେ ତାକର୍ ପ୍ୟାର ଭିତରେ ସବୁ କିଛି ଅଛେ। ସବୁ କିଛି ଅଛେ। ଆର୍ ନୂଆ ନୂଆ ଡିମାଣ୍ଡ ଯେନ୍ତା ଆମର ଚ୍ୟାନେଲ୍ରେ ସେମାନେ କରିପାରବେ, ଆମେ ଦେଇପାରମା ତାହାକୁ। ଆଚ୍ଛା। ବୋଇଲେ ସେତ୍କି କହେମି, ଆମର ପବ୍ଲିକ ତ ଆମର ଭଗବାନ, ଆମକୁ ଲାଇକ୍ ସବସ୍କ୍ରାଇବ୍, ଆମର ଯେନ୍ ସିଦ୍ଧି ମେଲୋଡି ଚ୍ୟାନେଲ୍ ଯେନ୍ ଅଛେ, ହଁ, ହଁ। ସେ ଚ୍ୟାନେଲ୍କେ ଲାଇକ୍ ସବସ୍କ୍ରାଇବ୍ କରୁନ୍, ଆମକୁ ଆଗକେ ବଢ଼ାବାର ତାମାନେ ଚେଷ୍ଟା କରୁନ୍, ଆଶୀର୍ବାଦ ଦଉନ୍। ଓକେ, ଓକେ। ଆରୁ ପୁରା ଭଲ୍ ତ? ହଁ, ପୁରା ଭଲ୍ ଅଛେ ଭାଇ, ଚାଲିଛେ। ଭଲ୍ ଲାଗିଛେ, ଟିକେ ମଝିରେ ବିଗିଡ଼ି ଥିଲା। ହଁ। ଆଜି ଇଆଡ଼େ ସିଆଡ଼େ ପବନ ବେଲେ ବାଜା ବୁଜି ହେଲା, ଥଣ୍ଡା ଲାଗୁଥିଲା ବେଲେ ଟିକେ ଏବେ ଭଲ୍ ଲାଗଲାନ। ଆଉ ମା ସନ୍ତୋଷୀ ଆଉ ମା ମାଣିକେଶ୍ୱରୀ, ଲଙ୍କେଶ୍ୱରୀ ଦୟା ଆଶୀର୍ବାଦରୁ ଆଉ ପବ୍ଲିକ ବି ଆମକୁ ସପୋର୍ଟ କରୁଛନ୍। ଆରୁ ଆଗକେ ଆଉ ବି କରବେ ବୋଲି ଆଶା ବିଶ୍ୱାସ ଅଛେ ଭାଇ। ହଁ, ଧନ୍ୟବାଦ। ତ ଦେଖିପାରୁଥିବେ, ଆମର ଲେଡ଼ିସ୍ ମାନେ ବି ଖାଉଛନ୍, କୁନି କୁନି ମାନେ। କେତେ ଗୁଲଗୁଲା ଧରିଛନ୍ ଦେଖୁଛ। ଖୁବ୍ ଖାଏସନ୍ ଏମାନେ ଗୁଲଗୁଲା। ଆରୁ ନୂଆ ଲୋକ୍ ଗୁଟେ ଇଟା ଆମର ଫିର୍ ଥରେ କମ୍ ବ୍ୟାକ୍ କରିଛନ୍ ମା ସନ୍ତୋଷୀ ମେଲୋଡ଼ିକେ। କାଣା କାଣା ପଦେ କୁହ ହେଲେ, କେନ୍ତା ଅଛ, କାଣା? ଜୁହାର, ଜୟ ମା ସମଲେଇ। କେନ୍ ଗାଁ ଇଟା ଆମେ ଆସିଛୁ, ଇଟା ଟିଟଲାଗଡ଼ ସର୍ଗିଗୁଡ଼ା ପ୍ରୋଗ୍ରାମ ଆସିଛୁ। ଆଉ ଇଟା ଏବେ ନାସ୍ତା କରୁଛୁ। ନାସ୍ତା କରି ସାରିଲା ପରେ ଯିମୁ ସମସ୍ତେ। ଆମର ମେଲୋଡ଼ିକେ ଫିର୍ ଥରେ ବ୍ୟାକ୍ କଲ, ଦେହ ପାଏନ୍ ଭଲ୍ ନାଇଁ थे, ଅସୁସ୍ଥ ଥିଲା, ହଁ, ଟିକେ। ସେଥିଲାଗି ରେଷ୍ଟ ଥିଲେ। ଏବେ ଆସିଲି। ଏବେ କେନ୍ତା ଲାଗୁଛେ? ଭଲ୍ ଲାଗୁଛେ ତ? ଏବେ କେନ୍ତା ଲାଗୁଛେ, ଏନ୍ତା ମୁଇଁ ମୋର୍ ପରିବାର ନିକେ ପଲେଇ ଆସିଲି ଲେଖେ ଲାଗୁଛେ। କେତେଟା ଗୁଲଗୁଲା ଖାଇଲ ଭାଇ? ପାଞ୍ଚ ଛଅଟା। ହଁ। ହଉ, ପୁରା ଭଲ୍ ଥିବ, ହେଲା? ହଁ। ଇଆଡ଼େ ନାସ୍ତା ପାନି ସବୁ ସରିଗଲାନ। ଏବେ ବଜାମା, ଓପନିଂ କର୍ମା, ଷ୍ଟାର୍ଟ କରବାର ଅଛେ ଏବେ। ତ ଆମର୍ ସେଟଅପ୍ଟା ଆପଣମାନକେ ଦେଖଉଛେ, ଦେଖିଥିବେ ମା ସନ୍ତୋଷୀ ସେଟଅପ୍ ତ ସବୁବେଲେ ଦେଖା ଚାଲିଛେ। ଦେଖିପାରୁଥିବେ, ଷ୍ଟାର୍ଟ ହେଇଯାଇଛେ, ଡିଜେ ଫିଜେ ସବୁ ଷ୍ଟାର୍ଟ ହେଇଯାଇଛେ। ଆରେ ରାସ୍ତା ବେଶୀ ଭିଡ଼ ରହୁଛେ ତ ଗାଡ଼ି ମାନେ ସାମାନ। ଭାଇ ଗୋଟେ ନୂଆ ଆଇଛନ୍ ଆଜି। ଦେଖିପାରୁଥିବେ, ଆମେ ଏଟା ମନ୍ଦିର ପହଞ୍ଚି ଯାଇଛୁଁ। ଯେକୌଣସି ଆସିଛୁ ଏଟା ମା କାଳୀଙ୍କର ମନ୍ଦିର, ଦୁର୍ଗା ମନ୍ଦିରରେ ଅଛୁ ଏଟା। ଆମର ଷ୍ଟାଫ୍ ବାଲେ ଅଛନ୍ ଇନୁ, ଗାଡ଼ି ତ ନାଇଁ ଆସିପାରେ। ଜୟ ମା ଦୁର୍ଗା କି ଜୟ। ଜୟ ମା ସନ୍ତୋଷୀ କି ଜୟ। ଜୟ ମା ମାଣିକେଶ୍ୱରୀ କି ଜୟ। ଆମର ଷ୍ଟାଫ୍ ବାଲେ ସବୁ ଅଛନ୍। ଆର୍ ଏଟା ହଉଛେ ମନ୍ଦିର, ଦେଖିପାରୁଥିବେ। ରାସ୍ତାରେ ଭିଡ଼ିଓ ନାଇଁ ବନେଇ ପାରଲି ନା, କାଏଁ ଲାଗି ବଜାବାକେ ପଡ଼ସି କି ନାଇଁ ଢୁଲିଆ, ହେଥିର୍ ଲାଗି ନାଇଁ ବନେଇ ପାରି। ଗୋଟେ ଟିମ୍ ଦେଖୁଛ। ତ ଆପଣମାନକେ ସେ ବାହାଘରକେ ଗଲେ ମୁଇଁ ଦେଖାମି ଭିଡ଼ିଓ। କାଏଁ ଲାଗି ବଜାବାକେ ପଡ଼ୁଛେ, ହେଥିର୍ ଲାଗି ଭିଡ଼ିଓ ବନେଇ ନାଇଁ ହେବାର୍। ଆପଣମାନକେ ଦେଖାମି, ଦେଖିପାରୁଥିବେ। ତ ଆମେ ମନ୍ଦିରରୁ ଏଇଟା ପଲେଇ ଆସିଛୁ, ଘର ପହଞ୍ଚି ଗଲୁ ନା, ଦେଖିପାରବେ ଏବେ। ଏବେ ଗମସା ମଙ୍ଗଲା କାଣା କାଣା ଅଛି ସବୁ କାମ କର୍ମା ଏବେ। ମନ୍ଦିରରୁ ଏଇଟା ଫିରି ଆସିଲୁ ନା। ସନ୍ତୋଷୀ ମେଲୋଡି। ଏଇ ଭାଇ ଆମର ମେଲୋଡିର ବହୁତ ବଡ଼ ଫ୍ୟାନ୍ ଗୁଟେ, ଦୁଇ ଜଣ ଅଛନ୍ ଏଦେ। ମୋର ବି ବ୍ଲଗ୍ ଅଛେ, ଯୋଗେଶ ଡନ୍। ହଁ, ତାକର ବି ଚ୍ୟାନେଲ୍ ଅଛେ କେଁ? କୁହ, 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 କାଣା? ଭାଇ, ଯୋଗେଶ ଡନ୍‌ର ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବ। ହଁ, ଯୋଗେଶ ଡନ୍‌ର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ଲାଇକ୍ କରବ, ସେୟାର କରବ। ତାର ଚ୍ୟାନେଲ୍‌କେ ଲାଇକ୍ କରିଦେବ, ସେୟାର କରିଦେବ। ହଁ। ଭାଇ ମାନେ ଆମର ଫ୍ୟାନ୍ ମାନେ, ତାକର ବି ଫ୍ୟାନ୍ ବନଉନ୍। ଦୁଇ ଥର ଆଇଲେ ନା ଟିଟଲାଗଡ଼କେ ଇଟା। ଅନେକ ଥର ଆଇଛୁ, ଚାଲିଛେ ଟିଟଲାଗଡ଼, ସେମାନେ ନାଇଁ ମିଶନ୍, କେବେ ଦେଖିଛନ୍ କାଣା, ଦେଖିପାରୁଥିବେ। ମା ମେଲୋଡି ବି ଆଇଥିଲା ମଝିରେ। ହଁ, ମା ମେଲୋଡି ବି ଏଇଥର କରିଥିଲେ ନା? ହଁ। ଓକେ। ଚାଲ, ବାଏ।